ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। 2024-25 ଆର୍ଥିକ ବଛର ବଜେଟ୍ ପ୍ରସ୍ତୁତି ବାବଦେ ନୂଆଦିଲ୍ଲୀନ ବିଶିଷ୍ଟ ଅର୍ଥନୀତିଜ୍ଞଙ୍କର ସାଙ୍ଗେ ଆଲୋଚନା କଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଶ୍ରୀକ୍ଷେତ୍ର ପୁରୀନ ଆଏଜ୍ ହେଉଛେ ହେରା ପଞ୍ଚମୀ ନୀତି। ନିଟ୍ ପରୀକ୍ଷା ମାମଲାର ଶୁଣାଣିକେ ସ୍ଥଗିତ ରଖଲେ ସୁପ୍ରିମକୋର୍ଟ। ଆଏବା 18 ତାରିଖ ଦିନ ହେବା ପରବର୍ତ୍ତୀ ଶୁଣାଣି। ଆଉର୍ ପିଏମ୍ ଗତିଶକ୍ତି ଯୋଜନା ଥି ଅନୁଗୁଲର ବଲରାମପୁରନୁ ତେନ୍ତୁଲେଇ ଆର୍ ବୁଢ଼ାପଙ୍କନୁ ଲୁବ୍ରି ତକ୍ ତିଆର ହେବା ଦୁଇଟା ରେଲ୍ ଲାଇନ୍। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି 2024-25 ଆର୍ଥିକ ବଛରର କେନ୍ଦ୍ରୀୟ ବଜେଟ୍ ବାବଦେ ଆଏଜ୍ ନୂଆଦିଲ୍ଲୀନ ବିଶିଷ୍ଟ ଅର୍ଥନୀତିଜ୍ଞମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ବୈଠକ ଥି ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ, ନୀତି ଆୟୋଗର ଉପାଧ୍ୟକ୍ଷ ସୁମନ ବେରୀ, ପ୍ରଧାନମନ୍ତ୍ରୀଙ୍କର ପ୍ରମୁଖ ସଚିବ ପି.କେ. ମିଶ୍ର ଆଉ ଉଞ୍ଜା କେତେ କ୍ଷେତ୍ରର ବିଶେଷଜ୍ଞମାନେ ଯୋଗ ଦେଇଥିଲେ। ଆଏବା 22 ତାରିଖ ଦିନ ସଂସଦର ବଜେଟ୍ ଅଧିବେଶନ ମୂଲ ହେବାର୍କେ ଥିବାର ବେଲେ ଅର୍ଥମନ୍ତ୍ରୀ ନିର୍ମଳା ସୀତାରମଣ 23 ତାରିଖ ଦିନ ପୂର୍ଣ୍ଣାଙ୍ଗ ବଜେଟ୍ ଲୋକସଭାନ ଉପସ୍ଥାପନ କରବେ। ନରେନ୍ଦ୍ର ମୋଦିଙ୍କର ତିନ୍ ନମ୍ବର ପାଲିର ସରକାରର ଇଟା ପହେଲା ବଜେଟ୍ ହେବା। ଇନ ଜନେଇ ଦିଆଯାଇପାରେ ଯେ ଲୋକସଭା ନିର୍ବାଚନ ଲାଗି ଗଲା ଫେବୃଆରୀ ମାସ କେନ୍ଦ୍ର ସରକାର ମଧ୍ୟବର୍ତ୍ତୀକାଳୀନ ବଜେଟ୍ ଆଗତ କରିଥିଲେ। ଶ୍ରୀକ୍ଷେତ୍ର ପୁରୀର ଶ୍ରୀ ଗୁଣ୍ଡିଚା ମନ୍ଦିରନ ଆଏଜ୍ ହେରା ପଞ୍ଚମୀ ନୀତି ପାଲନ ହଉଛେ। ଜଗତ ଜନନୀ ମା ଲକ୍ଷ୍ମୀ ଆଡ଼ପ ମଣ୍ଡପନ ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କୁ ଦର୍ଶନ କରବେ। ମହାପ୍ରଭୁ ଶ୍ରୀ ଜଗନ୍ନାଥ ଭାଇ ବହେନଙ୍କୁ ନେଇକରି ରଥଯାତ୍ରା କରିଥିବାନୁ ମା ଲକ୍ଷ୍ମୀ ଅଭିମାନ କରିଛନ୍। ସେଥିଲାଗି ଶରଧାବାଲିନ ଶ୍ରୀ ଜଗନ୍ନାଥଙ୍କର ନନ୍ଦିଘୋଷ ରଥ ଭାଙ୍ଗବେ। ଆଏଜ୍ ରାତି 9:30 ବଜେ ମହାଲକ୍ଷ୍ମୀ ରଥ ପାଖେ ପାରମ୍ପରିକ ନୀତି ସାରିକରି ଜଗମୋହନକେ ବିଜେ କରବେ। ପଛେ ମହାଲକ୍ଷ୍ମୀଙ୍କୁ ଆଜ୍ଞାମାଳ ଲାଗି ହେଇକରି 9:35 ଥି ସନ୍ଧ୍ୟା ଧୂପ ଟେରା ପଡ଼ବା। ଇତାର ଉତରୁ ମଇଲମ ଚନ୍ଦନ ଲାଗି ଆର୍ ବଡ଼ ସିଂହାର ହେଇକରି ରାତି 1 ବଜେ ପହୁଡ଼ ହେବାର୍କେ ନୀତି ନିର୍ଘଣ୍ଟ ହେଇଛେ। ଇ ବାବଦେ ଆମର ପୁରୀ ସମ୍ବାଦଦାତା ସୌମିତ୍ର ହରିଚନ୍ଦନଙ୍କର ଗୁଟେ ରିପୋର୍ଟ। ଆଜି ହେଉଛି ପବିତ୍ର ହେରା ପଞ୍ଚମୀ। ଶ୍ରୀମନ୍ଦିରରେ ଏହା ଏକ ବିଶେଷ ପର୍ବ ଭାବେ ପାଳନ କରାଯାଇଥାଏ। ଆଜିର ଦିନରେ ଶ୍ରୀମନ୍ଦିରରେ ଭଣ୍ଡାର ଘରେ ବିଜେ ହୋଇଥିବା ଲକ୍ଷ୍ମୀ ଠାକୁରାଣୀଙ୍କୁ ପାଳିଆ ମହାଜନ ସେବକମାନେ ମାଜଣା କରିଥାନ୍ତି। ପରେ ପାଟଶାଢ଼ୀ, ଅଳଙ୍କାର ଇତ୍ୟାଦି ଲାଗି କରି ପୂଜାପଣ୍ଡା ସେବକମାନେ ପଙ୍କ୍ତି ଭୋଗ କରାଇଥାନ୍ତି। ଏହାପରେ ବିମାନ ବଡୁ ସେବକମାନେ ମା ଲକ୍ଷ୍ମୀଙ୍କୁ ବିମାନରେ ଧାରଣ କରି ଘଣ୍ଟ, କାହାଳୀ, ଛତା ସହ ସିଂହଦ୍ୱାର ଦେଇ ବଡ଼ଦାଣ୍ଡ ବାଟେ ଗୁଣ୍ଡିଚା ମନ୍ଦିରକୁ ଗସ୍ତ କରିଥାନ୍ତି। ଗୁଣ୍ଡିଚା ମନ୍ଦିର ସମ୍ମୁଖରେ ନନ୍ଦିଘୋଷ ରଥ ନିକଟରେ ଜଗନ୍ନାଥ ମହାପ୍ରଭୁଙ୍କ ଉଦ୍ଦେଶ୍ୟରେ ପତି ମହାପାତ୍ର ପ୍ରସାଦ ଲାଗି, ବନ୍ଦାପନା, ଚାମର ଆଲଟ ସେବା କରିଥାନ୍ତି। ମାନବୀୟ ଲୀଳାକ୍ରମରେ ମହାଲକ୍ଷ୍ମୀ ଏହି ହେରା ପଞ୍ଚମୀରେ ମହାପ୍ରଭୁଙ୍କୁ ଦର୍ଶନ ଉଦ୍ଦେଶ୍ୟରେ ଶ୍ରୀମନ୍ଦିର ଛାଡ଼ି ଗୁଣ୍ଡିଚା ମନ୍ଦିର ଆସିବାର ପରମ୍ପରା ଆଦି ଅନନ୍ତ କାଳରୁ ଅନୁସୃତ ହୋଇଆସୁଛି। ଶ୍ରୀମନ୍ଦିର ରତ୍ନଭଣ୍ଡାର ଯାଞ୍ଚ କମିଟିର ସୁପାରିଶକେ ଶ୍ରୀମନ୍ଦିର ପରିଚାଳନା କମିଟି ଅନୁମୋଦନ କରିଛେ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ସେ କହିଛନ୍ ଯେ ପରିଚାଳନା କମିଟିର ସୁପାରିଶ ମିଲବାର ଉତାରୁ ପରବର୍ତ୍ତୀ ପଦକ୍ଷେପ ବାବଦେ ବିଚାର ଆଲୋଚନା କରାଯିବା। ଆଏବା 14 ତାରିଖ ଦିନ ରତ୍ନଭଣ୍ଡାର ଖୁଲବାର ବାବଦେ ଯାଞ୍ଚ କମିଟି ତରଫୁ ପ୍ରସ୍ତାବ ଦିଆଯାଇଥିଲା ବୋଲି ଶ୍ରୀ ହରିଚନ୍ଦନ କହିଛନ୍। ମୁଖ୍ୟମନ୍ତ୍ରୀଙ୍କର ସୁରକ୍ଷା ଦାୟିତ୍ୱ ଥି ଥିବାର ବରିଷ୍ଠ ଆଇପିଏସ୍ ଅଧିକାରୀ ଆଶିଷ ସିଂଙ୍କୁ ଗୃହ ବିଭାଗର ଓଏସଡି ଭାବେ ବଦଲି କରାଯାଇଛି। ଇନ ଜନେଇ ଦିଆଯାଇପାରେ ଯେ ସ୍ୱାସ୍ଥ୍ୟଗତ କାରଣ ନେଇକରି ମେ ମାସ 4 ତାରିଖନୁ ଶ୍ରୀ ସିଂ ମାସେ ଛୁଟି ନେଇଥିଲେ। ରାଏଜେ ଆଏଜ୍ ତକ୍ 488 ଜଣ ଡେଙ୍ଗୁ ପଜିଟିଭ୍ ଚିହ୍ନଟ ହେଇଛନ୍ ବୋଲି ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ନୀଳକଣ୍ଠ ମିଶ୍ର କହିଛନ୍। ସେ କହିଛନ୍ ଯେ ଏବ୍ ତକ୍ 35,470 ଜଣଙ୍କର ପରୀକ୍ଷା କରାଯାଇଛି। ହେଲେ ଖୋର୍ଦ୍ଧା ଜିଲ୍ଲାନ ସବୁନୁ ବେଶୀ 130 ଜଣ ପଜିଟିଭ୍ ଚିହ୍ନଟ ହେଇଥିବାର ବେଲେ ଗଲାକାଲି ଖାଲି ଇ ଜିଲ୍ଲାନ 33 ଜଣ ଡେଙ୍ଗୁ ପଜିଟିଭ୍ ଚିହ୍ନଟ ହେଇଥିଲେ। ଆପଣମାନେ ବାକି ଖବର ଶୁନିପାରବେ ଇ ସୂଚନା ଉତରୁ। अब आएगा देश में न्याय का नया दौर, दंड नहीं अब न्याय पर होगा सबका जोर। विकसित भारत का ये है नया अध्याय, सबसे समान व्यवहार, मिलेगा सबको न्याय। सरल है, सुलभ है, है पारदर्शी, तकनीकी युक्त है और है स्वदेशी। इसमें है महिलाओं, बुजुर्गों। शामिल है इसमें जन जन की आन। साथ इसके चलने का देश पर चढ़ा जुनून। ये है आजाद भारत के अपने कानून। ସୁପ୍ରିମକୋର୍ଟ ନିଟ୍ ପରୀକ୍ଷା ମାମଲାର ଶୁଣାଣିକେ ସ୍ଥଗିତ ରଖିଛନ୍। ପ୍ରଧାନ ବିଚାରପତି ଜଷ୍ଟିସ୍ ଡି.ୱାଇ. ଚନ୍ଦ୍ରଚୂଡ଼ଙ୍କର ଅଧ୍ୟକ୍ଷତାଥି ଗଠିତ ଖଣ୍ଡପୀଠ କେନ୍ଦ୍ର ସରକାର ଆଉ ଏନ୍‌ଟିଏର ଜବାବ କିଛି ପକ୍ଷଭୁକ୍ତଙ୍କୁ ନାଇଁ ମିଲି, ସେଥିର୍ଲାଗି ତାଙ୍କୁ ଜବାବ ଦେବାର୍ ଲାଗି ସମୟ ଦରକାର ରହିଛେ ବୋଲି ଖଣ୍ଡପୀଠ କହିଛନ୍। ମାମଲାର ପରବର୍ତ୍ତୀ ଶୁଣାଣି ଆଏବା 18 ତାରିଖ ଦିନ ହେବା। ପିଏମ୍ ଗତି ଶକ୍ତି ଯୋଜନାଥି ଅନୁଗୁଳ ଜିଲ୍ଲାର ବଲରାମପୁରନୁ ତେନ୍ତୁଲଇ ଆର୍ ବୁଢ଼ାପଙ୍କନୁ ଲୁବ୍ରି ତକ୍ ଦୁଇଟା ରେଲ୍ ଲାଇନ୍ ତିଆର କରାଯିବା। ପିଏମ୍ ଗତି ଶକ୍ତି ଅଧୀନଥି ନୂଆଦିଲ୍ଲୀନ ହେଇଥିବାର ନେଟୱାର୍କିଂ ପ୍ଲାନିଂ ଗ୍ରୁପର 74 ନମ୍ବର ବୈଠକଥି ନିଷ୍ପତ୍ତି ନିଆଯାଇଛି। ଇ ଦୁଇଟା ପ୍ରକଳ୍ପ ଲାଗି 4882 କୋଟି ଟଙ୍କା ଖର୍ଚ୍ଚା ହେବା। ଇ ରେଲ୍ ଲାଇନ୍ କୁଇଲା ପରିବହନକେ ସହଜ କରବା ବୋଲି ଜଣାପଡ଼ିଛେ। ବଲରାମପୁର ତେନ୍ତୁଲେଇ ନୂଆ ରେଲ୍ ଲାଇନ୍‌ର ଦୂରତା 49.58 କିଲୋମିଟର ରହିଛେ। ଇ ରେଲ୍ ଲାଇନ୍ ଅନୁଗୁଳର 11ଟା କୁଇଲା ବ୍ଲକକେ ଜୁଡ଼ବା। ସେନ୍ତା ତିଆର ହେବାର୍‌କେ ଥିବାର 106 କିଲୋମିଟର ବୁଢ଼ାପଙ୍କ ଲୁବୁରି ନୂଆ ରେଲ୍ ଲାଇନ୍ ତାଲଚେରର କୁଇଲା କ୍ଷେତ୍ରନୁ 21ଟା କୁଇଲା ବ୍ଲକକେ ସଂଯୋଗ କରବା ବୋଲି ସୂଚନା ମିଲିଛେ। ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ସୁବର୍ଣ୍ଣପୁର ଜିଲ୍ଲା ଗସ୍ତଥି ଆସିକରି ଭିନ୍ ଭିନ୍ ଉନ୍ନୟନ ପ୍ରକଳ୍ପର ସମୀକ୍ଷା କରିଛନ୍। କୃଷି, ଜଲସେଚନ, ଶକ୍ତି, ଆଇନ ଶୃଙ୍ଖଳା ଆର୍ ଅଲଗା ବିଭାଗମାନଙ୍କର ଅଧୀନଥି କାର୍ଯ୍ୟକାରୀ ହେଉଥିବାର ପ୍ରକଳ୍ପମାନଙ୍କର ସ୍ଥିତି ବାବଦେ ସମୀକ୍ଷା କରାଯାଇଛେ। ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ହେଇଥିବାର ଇ ବୈଠକଥି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ପିଏମ୍ କିଷାନ ନିଧି ସମ୍ମାନ ଯୋଜନା, ଜଲସେଚନ, ଧାନ ଘିନା ସହିତ ଗ୍ରାମୀଣ ବିଦ୍ୟୁତିକରଣ ଆର୍ କେନ୍ଦ୍ର ସରକାରଙ୍କର ପ୍ରଧାନମନ୍ତ୍ରୀ ସୂର୍ଯ୍ୟଘର ମୁଫ୍ତ ବିଜୁଳି ଯୋଜନା ବାବଦେ ବିଭାଗୀୟ ପ୍ରଶାସନିକ ଅଧିକାରୀମାନଙ୍କର ସାଙ୍ଗେ ମନ୍ତ୍ରୀ ଶ୍ରୀ ସିଂଦେଓ ଆଲୋଚନା କରିଥିଲେ। ଇ ସମୀକ୍ଷା ବୈଠକଥି ବିଧାୟକ ରଘୁନାଥ ଜଗଦଲାଙ୍କର ସହିତ ଭିନ୍ ଭିନ୍ ବିଭାଗର ବରିଷ୍ଠ ଅଧିକାରୀ ଉପସ୍ଥିତ ଥିଲେ। ନୂଆପଡ଼ା ଜିଲ୍ଲା ଦେଇକରି ଯାଇଥିବାର 353 ନମ୍ବର ଜାତୀୟ ରାଜପଥର ପେଣ୍ଡ୍ରା ବନ୍ଧ ଠାନେ ରାସ୍ତା ଦବିଯିବାନୁ ଗାଡ଼ି ମଟର ଚଲାଚଲ ବ୍ୟାହତ ହେଇଛେ। ରାଜପଥର ରକ୍ଷଣାବେକ୍ଷଣ ଅଭାବ ଲାଗି ଏନ୍ତା ପରିସ୍ଥିତି ହେଉଥିବାର ଅଭିଯୋଗ ଲାଗି ରାଜପଥ ବିଭାଗର ସହକାରୀ ଯନ୍ତ୍ରୀ ଆଏଜ୍ ସେ ଜାଗା ଯାଇକରି ସମୀକ୍ଷା କରିଛନ୍। ସେ କହିଛନ୍ ଯେ ଦବବାର କାରଣ ବାବଦେ ତର୍ଜମା କରାଯାଉଛେ ଆର୍ ଇତାର ମରାମତି ସହିତ ଦରକାରୀ ପଦକ୍ଷେପ ନିଆଯିବା। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟନ ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ଜିଲ୍ଲାସ୍ତରୀୟ ଶିଶୁ ଓଜନ ଆଉ ଉଚ୍ଚତା ନିରୀକ୍ଷଣ ତାଲିମ କାର୍ଯ୍ୟକ୍ରମ ଆୟୋଜିତ ହେଇଛେ। ଜିଲ୍ଲାପାଳ ଜେ ସୋନାଲ କାର୍ଯ୍ୟକ୍ରମକେ ଉଦ୍ଘାଟନ କରିଥିଲେ। ୟୁନିସେଫ ରାଜ୍ୟସ୍ତରୀୟ ପରାମର୍ଶଦାତା ଆଉ ସବୁ ଶିଶୁ ବିକାଶ ପ୍ରକଳ୍ପ ଅଧିକାରୀ, ସୁପରଭାଇଜର ଆର୍ ଅଲଗା ଅଧିକାରୀ କର୍ମଚାରୀମାନେ କାର୍ଯ୍ୟକ୍ରମଥି ଯୋଗ ଦେଇଥିଲେ। ଛୁଆମାନଙ୍କର ଅଭିବୃଦ୍ଧି ନିରୀକ୍ଷଣ ବାବଦେ ଆଲୋଚନା କରବାର ସହିତ ଗର୍ଭବତୀ ମହିଳାମାନଙ୍କୁ ଉପଯୁକ୍ତ ଖାଦ୍ୟ ଆର୍ ଶିଶୁ ଜନମ ସମିଆଥି ଛୁଆକେ ମା କ୍ଷୀର ଦେବାର ଲାଗି ଅତିଥିମାନେ ପରାମର୍ଶ ଦେଇଥିଲେ। ଜ୍ୟୋତିବିହାର ବୁର୍ଲାର ଜୁନିୟର କଲେଜ ଠାନେ ସମ୍ବଲପୁର ବିଶ୍ୱବିଦ୍ୟାଲୟର ଗୃହ ବିଜ୍ଞାନ ବିଭାଗର ସ୍ନାତକୋତ୍ତର ଛାତ୍ରଛାତ୍ରୀମାନଙ୍କର ତରଫୁ ସିକିଲ ସେଲ୍ ରକ୍ତହୀନତାର ଭିନ୍ ଭିନ୍ ଦିଗ୍ ବାବଦେ ଗୁଟେ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ସ୍କ୍ରିନିଂ ଆର୍ ସତର୍କତା ପ୍ରଣାଳୀ, ସମ୍ପର୍କୀୟମାନଙ୍କର ଭିତରେ ବିହାର ପ୍ରଭାବ, ବିହା ଆଘନୁ ରକ୍ତ ପରୀକ୍ଷାର ଗୁରୁତ୍ୱ ଆର୍ ରୋଗାକ୍ରାନ୍ତ ରକ୍ତହୀନତା ଲାଗି ଉପଯୁକ୍ତ ସ୍ୱାସ୍ଥ୍ୟ ସେବା ବାବଦେ ଇଥି ଆଲୋଚନା ହେଇଥିଲା। ଆଏଜ୍ ବିଶ୍ୱ ଜନସଂଖ୍ୟା ଦିବସ। ଲୋକସଂଖ୍ୟା ବଢ଼ୁଥିବାର ସମସ୍ୟା ବାବଦେ ଲୋକକୁ ସଚେତନ କରାବାର ଲାଗି ଇ ଦିବସ ପାଲନ କରାଯାଉଛି। ଇତାର ସହିତ ଲୋକସଂଖ୍ୟା ବଢ଼ବାରଟା କେନ୍ତା କରି ଆୟତ୍ତ କରାଯାଇ ପାରବା, ସେ ବାବଦେ ପଦକ୍ଷେପ ନେବାରଟା ଇ ଦିବସର ବାର୍ତ୍ତା ଏ। ଲୋକସଂଖ୍ୟା ବଢ଼ବାରନୁ ଅର୍ଥନୈତିକ ବିକାଶ, ରୋଜଗାର ସୁଯୋଗ, ପାଏନ୍, ଖାଦ୍ୟ, ଶକ୍ତି, ଜଲବାୟୁ ଉପରେ ପ୍ରତିକୂଳ ପ୍ରଭାବ ପଡୁଛି। ଇ ବାବଦେ ଲୋକମାନଙ୍କୁ ସଚେତନ କରାବାର ଲାଗି ଜାତିସଂଘ ତରଫୁ 1990 ମସିହାନୁ ବିଶ୍ୱ ଜନସଂଖ୍ୟା ଦିବସ ପାଲିତ ହେଇ ଆସୁଛି। ଇ ଅବସରେ ରାଜ୍ୟପାଳ ରଘୁବର ଦାସ, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ବିରୋଧୀ ଦଳ ନେତା ନବୀନ ପଟ୍ଟନାୟକ ଅଲଗା ଅଲଗା ବାର୍ତ୍ତା ଦେଇକରି ଜନସଂଖ୍ୟା ବୃଦ୍ଧିକେ ପ୍ରତିହତ କରବାର ଲାଗି ସଭେ ମିଶିକରି କାମ କରବାରକେ ଆହ୍ୱାନ ଦେଇଛନ୍। ପାଣିପାଗ। ରାଇଜେ ମୌସୁମୀ ସକ୍ରିୟ ରହିଛେ। ଇତାର ପ୍ରଭାବଥି ଗଲା 24 ଘଣ୍ଟା ଭିତରେ କେତେ ଜାଗାନ ବର୍ଷା ହେଇଯାଇଛେ। ପାଣିପାଗ ବିଭାଗ ତରଫୁ ଆଏବା କାଏଲ୍ ସକାଲର 8:30 ବଜେ ତକ୍ ଝାରସୁଗୁଡ଼ା, ସୁନ୍ଦରଗଡ଼ ସହିତ ରାଜ୍ୟର 15ଟା ଜିଲ୍ଲାକେ ୟେଲୋ ୱାର୍ଣ୍ଣିଂ ଜାରି କରିଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। 2024-25 ଆର୍ଥିକ ବଛର ବଜେଟ୍ ପ୍ରସ୍ତୁତି ବାବଦେ ନୂଆଦିଲ୍ଲୀନ ବିଶିଷ୍ଟ ଅର୍ଥନୀତିଜ୍ଞଙ୍କର ସାଙ୍ଗେ ଆଲୋଚନା କଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଶ୍ରୀକ୍ଷେତ୍ର ପୁରୀନ ଆଏଜ୍ ହେଉଛେ ହୀରା ପଞ୍ଚମୀ ନୀତି। ନିଟ୍ ପରୀକ୍ଷା ମାମଲାର ଶୁଣାଣିକେ ସ୍ଥଗିତ ରଖଲେ ସୁପ୍ରିମକୋର୍ଟ। ଆଏବା 18 ତାରିଖ ଦିନ ହେବା ପରବର୍ତ୍ତୀ ଶୁଣାଣି। ଆଉର୍ ପିଏମ୍ ଗତିଶକ୍ତି ଯୋଜନାଥି ଅନୁଗୁଲର ବଲରାମପୁରନୁ ତେନ୍ତୁଲେଇ ଆର୍ ବୁଢ଼ାପଙ୍କନୁ ଲୁବରି ତକ୍ ତିଆର ହେବା ଦୁଇଟା ରେଲ୍ ଲାଇନ୍। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।